ଜଗତ ହରି କୁଞ୍ଜ ବିହାରୀ, କଥାଟେ କହ ଖୋଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ, କଥାଟେ କହ ଖୋଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ, ମନେ ପାଇଲ ଖେଦ। ଆର୍ ବୀର ସମନେ ଗଲ କେନ ବନେ ମା କହ ଇଥି ସମାଦ। ଆର୍ ବୀର ସମନେ ଗଲ କେନ ବନେ ଗୋ କହ ଇଥି ସମାଦ। ନା ଲୋ ନନୀ, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲେ ମରିଥିଲେ, ହେ ଜଙ୍ଗଲର ନାଁ କହିଦେବେ। ନନୀ, ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ନନୀ, ଜୀବନଟା ବେବିଛ ଲାଗି ଯାଉଛେ। ବାବୁ ଘରର ସବଂଶ ସମସ୍ତେ ମରିଗଲେ, ବାବୁକେ କେନ୍ତା ଲାଗିଥିବା? ବାବୁ ବେବିଛ ହେଇକିରି, ଯଖା ପାଗଲ ହେଇକିରି କେନ୍ ଜଙ୍ଗଲକେ ପଲେଇଥିଲେ ଯେ ହେ ଜଙ୍ଗଲର କଥା କହିଦେବେ। ନା ଲୋ ନନୀ, ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟେ ଜାରା ଶବର ଗୋ ଶର କଲା ସନ୍ଧାନ। ନା ଲୋ ନନୀ, ଯେତେବେଲେ ବାବୁ ବେବିଛ ହେଇକିରି ପଲେଇ ଯାଇଥିଲେ ଜଙ୍ଗଲକେ, ଯାଇକରି କେନ୍ ଗଛ ତଲେ ଶୋଇଥିଲେ, ଗଛର ନାଁ କହିଦେବେ। କେନ୍ ଦିଗାଡ଼କେ ମୁଡ୍ କରିକରି ଶୋଇଥିଲେ ଯେ କହିଦେବେ। କେନ୍ ଦିଗାଡ଼ୁ ପବନ ମାରୁଥିଲା ଯେ କହିଦେବେ। ଯେତେବେଲେ ଜାରା ଶବର ଶର ମାରିଥିଲା, କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା, ସମିଆର କଥା କହିଦେବେ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ଅଏଁଠୁ ବଲେ ପୁରାଣ ମଧ୍ୟ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଲେ ପୁରାଣ ମଧ୍ୟ ମା କହ ମତେ ବୁଝାଇ। ନା ଲୋ ନନୀ, ମା କୃଷ୍ଣଙ୍କର ପାଖେ ତ ଜାଣିଥିଲ, ସଦାବେଲେ ସୁଦର୍ଶନ ଚକ୍ରଟା ଥିସି। ନନୀ, ଯେତେବେଲେ ଜାରା ଶବର ବାବୁକେ ଶର ମାରଲା, ବାବୁର ପାଖେ ସେ ସୁଦର୍ଶନ ଚକ୍ର ଥିଲା କି ନାଇଁ ଥାଇ? ନନୀ ଲୋ, ଯଦି ବେ ସେ ସୁଦର୍ଶନ ଚକ୍ର ଥିତା, ସେ ଜାରା ଶବର ବି ଉଡ଼ି ଯାଇଥିତା। ସେ ଚକ୍ର କାହିଁ ଯାଇଥିଲା? ସେ ଚକ୍ର କେନ ଥିଲା ଯେ ବାବୁକେ ଶର ବାଜି ଦେଲା? ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ। କାଁ ହେଲା, କାଁ ହେଲା? ମୋର୍ ବହି ଯେନ୍ଟା ପଚରିଛନ୍ କହ। ଇଟା ଗୁଟେ ସମ୍ଭବ କଥା ପଚରୁଛ ତୁମେ? ବୋଲେ ହେ ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ମୁଇଁ ଦେଖିଛେଁ, ଜାରା ଶବର ମତେ ଏତ୍କି ଟାଇମକେ ଶର ମାରିଛେ ବୋଲି କହେମି। ଇ ଜଙ୍ଗଲ ଭିତରେ ଘଣ୍ଟା ଥିସି କେଁ? ପୁରାଣ କେନ୍ତା ସେ ଦେଖସନ୍, ଏନ୍ତା କରି କରି ରହିଖିଆ। ବୋଲେ ଜଙ୍ଗଲ ଭିତରେ ଘଣ୍ଟା ଥିଲା। ନା ଲୋ ନାନୀ, ଜାନିଛ ତ ଚୁପଚାପ ଉତ୍ତର ଦିଅ, ନାଇଁ ଜାନି ତ ଏନକେ କାହିଁ ଆଇଛା ବାଲା? ଦୁକାନ ଗଲା ଖଟ ଖସର। ତମର ଦୁକାନ ଖାପା, ଆମେ ଅଲଗା ଦୁକାନ ଦେଖମୁ। ବାବୁ, କେନ୍ ଜଙ୍ଗଲେ ଯାଇକରି ତୁମର ଯଦୁବଂଶ ମରିଥିଲେ, ତୁମେ ବାଇବିଛ ହେଇକରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। କେତେ ଟାଇମରେ ଜାରା ଶବର ତମକୁ ଶର ମାରିଥିଲା? ହେଁ? କହି। କହିଦେମା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାହିଁ ଅଟେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାହିଁ ଅଟେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉ ସାନ ଯୁଗ ଆଗୋ ନାରୀବର, ଆଗୋ ଆଉ ସାନ ଯୁଗ ଆଗୋ ନାରୀବର, ସଉରିବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। ବାବୁ, କେନ୍ ଜଙ୍ଗଲେ ତୁମର ଯଦୁବଂଶ ବିନାଶ ହେଇଥିଲେ ବୋଲୁଥିଲେ, କହିଦେମା। ଆଗୋ ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ। ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ବାବୁ, ଯେତେବେଲେ ଶାନ୍ତରା ବନକେ ପଲେଇ ଗଲୁ ରେ ବାବୁ, ସେହି ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ମୋର ଯଦୁବଂଶ ମରିଥିଲେ ଲାଗି। ଯେନ୍ତା କଲି ଯୁଗେ ମଦ ଟିକେ ପିଇଲେ କେନ୍ତା ଝାମେଲା ହେସି, ସେନ୍ତା ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି କରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗ ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିଣ ଅନ୍ୟ ବନ ଗଲି। ଆଗ ସେ ବନ ତେଜିଣ ଅନ୍ୟ ବନ ଗଲି। ଶକ୍ର ନୋହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ସର୍ବଶେଷେ ପ୍ରଦ୍ୟୁମ୍ନ ଆସଲା ରେ ବାବା। ଯେତେବେଲେ ସର୍ବଶେଷେ ପ୍ରଦ୍ୟୁମ୍ନ ଆସଲା, ପ୍ରଦ୍ୟୁମ୍ନକେ ମୋର ଚକ୍ରେ ତାର ମୁଡ଼କେ ଛେଦି ଦେଲି ପ୍ରଦ୍ୟୁମ୍ନ। ତମର ହାତେ ସେ ଟାଇମରେ ଚକ୍ର ଥିଲା କି ନି ବୋଲୁଥିଲେ। ଯେତେବେଲେ ପ୍ରଦ୍ୟୁମ୍ନର ମୁଡ଼କେ ମୋର ଚକ୍ରେ ଛେଦି ଦେଲି, ଚକ୍ରଟା ମୋର ହାତକେ ଆର୍ ନାଇଁ ଆସଲାନ। ଚକ୍ର ବଏଲା, ଆଜି ମୁଇଁ ମନୁଷ ମାରିଦେଲି ବଏଲା, ଆର୍ ଚକ୍ରଟା ମୋର୍ ନିକେ ନାଇଁ ଆସିକରି ବୈକୁଣ୍ଠପୁର ପଲେଇଗଲା ଚକ୍ର। ହାତେ ମୋର୍ ଚକ୍ର ଆର୍ ନାଇଁ ଥାଇନ। ତୁମେ ବାଇ ବିଛୋକି କେନ୍ ଜଙ୍ଗଲକେ ପଲେଇଥିଲ ବୁଲଛ? ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗ ଦକ୍ଷିଣ ଦିଗରୁ ପବନ ବହିଲା। ଆଗ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ବାବୁ, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା ବାଇ ବିଛୋ ହେଇଗଲା। ଯେତେବେଲେ ମୋର୍ ମନଟା ବାଇ ବିଛୋ ହେଇଗଲା, ମୁଇଁ ସେଇ ଶାନ୍ତରା ବନକେ ଛାଡ଼ି କରି ମୁଇଁ ସୁରେଶ ବନକେ ପଲେଇ ଗଲି। ଆର୍ ସେଇ ସୁରେଶ ବନକେ ଯାଇକରି ଶିଆଳି ଲତା ତଲେ ମୁଇଁ ଶୁଇଥିଲି। କେନ୍ ଦିଗ୍ ଫାଲେ ମୁଡ୍ କରିଥିଲ, କେନ୍ ଦିଗ୍ ଫାଲୁ ପବନ ବହୁଥିଲା ବୁଲୁଥିଲି। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ଆର୍ ସେଇ ଶିଆଳି ତଲେ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଚିନ୍ତା କରୁଥେଁ। ଗାଁରେ ଯଦି ଜଣେ କିଏ ମରିଗଲେ ଗାଁଟା କେନ୍ତା ଲାଗ୍ସି ସଖା? ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁନସାନ ଲାଗି ଯାଉଛି। ଯଦି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର ମନଟା କେନ୍ତା ଲାଗୁଥିବା? ସେ ଶିଆଲି ଲତା ତଲେ ଶୁଇକରି ମୋର ଯଦୁବଂଶର କଥାର ମୋର ମନେ ମନେ ଚିନ୍ତା କରୁଥେଁ, ଆଜି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲିକରି। କେତେ ଟାଇମରେ ଜାରା ଶବର ତମକୁ ଶର ମାରି ଥିଲା ବୋଲୁଥିଲି। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ ମୃଗ ପ୍ରାୟ ଭାବି ମତେ। ଆଗୋ ପିରିକା ଧନୁରେ ନାରଜ ପୁରାଇ, ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ କାଣା ହେଇଛେ? ଜାରା ଆସିକରି ସେହି ସୁରେଶ ବନେ ପହଞ୍ଚି ଯାଇଛେ। ଦେଖିଦେଲା ମୁଇଁ ଶିଆଲି ଲତା ତଲେ ଶୁଇଛେଁ, ମୋର ବାମ ଗୋଡ଼କେ ଛନ୍ଦି କରି ମୋର ପାଦକେ ହରୁଥେଁ, ମୋର ଯଦୁବଂଶର କଥା ମନେ ମନେ ଚିନ୍ତା କରୁଥେଁ। ଜାରା ଶବର ଦେଖିକରି ମତେ କାଁ ବୋଲୁଛେ, ଇଟା ମୃଗ ପଟେ ଶୁଇଛେ, ତାର କାନକେ ହଲଉଛେ ବୋଲୁଛେ, ମୋର ପାଦକେ ହଲଉଥେଁ। ଇଟା ମୃଗ ତାର କାନକେ ହଲଉଛେ ବଏଲା, ଆର୍ ସେଇ ସୁରେଶ ବନେ ମତେ ଶର ପ୍ରହାର କରିଥିଲା। କେନ୍ ପାଦେ ସେ ଶରଟା ବାଜିଥିଲା ବୋଲେ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି, ନିଦ୍ରା ଭାଙ୍ଗି ଗଲା ମୋର। ଆଗୋ ଜାରା ଶବରକେ ଆଦେଶ ବିହିଲି, ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁ କୁମର, ଆଣିବୁ ପଣ୍ଡୁ କୁମରରେ ଶବର, ଆଣିବୁ ପଣ୍ଡୁ କୁମର। ସଖା, ମୋର ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଅଙ୍ଗୁଳିରେ ଶରଟା ବାଜିଗଲା, ମୋର ନିଦ୍ରା ଛାଡ଼ିଗଲା, ଝୁମୁରା ଛାଡ଼ିଗଲା। ଯେତେବେଲେ ଝୁମୁରା ଛାଡ଼ିଗଲା, ଦେଖିଦେନି ଜାରା ଠିଆ ହେଇଛି। ଜାରାକେ ମୁଇଁ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା ରେ ବାବୁ, ତୁଇ ଇନେ ଲେଟ୍ ନେ କର, ତୁଇ ହସ୍ତିନାପୁର ଯା, ପଞ୍ଚୁ ପାଣ୍ଡବ ସଖା ମୋର ଅର୍ଜୁନକେ ଡାକି ଆନବୁ ଯା ତୁଇ। ଯଦି ମୋର ସଖା ଅର୍ଜୁନକେ ଡାକି ଆନବୁ ବଏଲେ, ଇ କଥା ତୁଇ ନାଇଁ କହେବୁ ବାବୁ। ମୁଇଁ ମାରିଛେଁ ବଲି ତୁଇ ନାଇଁ କହେବୁ। ଯଦି ମାରିଛେଁ ବଲବୁ, ମୋର ସଖା ଅର୍ଜୁନ ତତେ ନାଇଁ ଛାଡ଼, ହେନେ ମାରିଦେବେ ତତେ। ତୁଇ ଖାଲି ବଲବୁ, ତୁମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବଲବୁ, ତୋର ସାଙ୍ଗେ ପଲେଇ ଆସେ ବୋଲିକରି ମୁଇଁ ଜାରାକେ ବୁଝେଇକରି ବଟେଇଥିନି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ, ପରାଣ ଛାଡ଼ିଲା ମୋର। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇ, ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇ, ଅଏଠୁ ଜଡ଼ଇ କର। ସଖା, ଯେତେବେଲେ ମୋର ସଖା ଅର୍ଜୁନ ଆସିଲେ ରେ ବାବୁ, ମୁଇଁ ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ, ଇ ବିପଦରୁ ତୁମେ ଉଦ୍ଧାର କର ଟିକେ ସଖା। ପାଦେ ଯେନ୍ ସର୍ ଗଡ଼ି ଯାଇଛେ, ଇ ସର୍କେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନିଛୁ? ନାଇଁ, ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ତୁଇ ଛିଆ ଛୁଇଁ ନାଇଁ କରବୁ। ଯଦି ଛି ଦେଲୁ ବଏଲେ ତୋର ସବୁ କଲା ନେଇ ବୋଲି ମନା କରିଛନ୍, ତମକୁ କଦାପି ନି ଛିଏଁ ସଖା ବଏଲେ। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତୁମର କେନ୍ ବିପଦ ଟାଇମ କେ ମୁଇଁ ତୁମକୁ ସାହାଯ୍ୟ ନାଇଁ କରି, ତୁମର କାଁ କାମ ନାଇଁ କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର ସଖା। ଯଦି ଶରଟା ଯଦି କାଢ଼ି ନାଇଁ ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବୋଇଲେ। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର କଳା ନେଇକରି ସେ ଜାଗାରେ ମୁଇଁ ମରି ଯାଇଛେଁ। ପହଲେ ମତେ ମୁଖାଗ୍ନି ଅର୍ଜୁନ ଲଗେ ଥିଲେ, ଇଟା ହରିବଂଶରେ ପ୍ରମାଣ ଅଛେ। ହେଲା ଗାଁ ଟିକେ ପଚରା ତ। ନା ଲୋ ନନୀ।